ହାଇ ଫ୍ରେଣ୍ଡସ୍, ନମସ୍କାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ସମସ୍ତେ? ଆମେ ଭଲ୍ ଅଛୁଁ। ଆଶା କରୁଛେଁ ମା ସମଲେଇଙ୍କର କୃପାରୁ ଆପଣମାନେ ବି ସମସ୍ତେ ବହୁତ ଭଲ୍ ଥିବେ। ବହୁତ ବହୁତ ସ୍ୱାଗତ ଆପଣମାନଙ୍କୁ ସମସ୍ତଙ୍କୁ ଆମର ଚ୍ୟାନେଲ୍ ଇଶାନ ନିଶିକା ଓଡ଼ିଶା ବ୍ଲଗ୍‌ରେ। ଆଜି ଟାଇମ୍ ହେଇଛେ ସକାଳୁ 8 ବାଜେ, 8 ବଜେ ଷ୍ଟାର୍ଟ କଲିନ ଭିଡିଓଟା। ଆଜି ହଉଛେ ସଂକ୍ରାନ୍ତି, ବୃଷ ସଂକ୍ରାନ୍ତି। ଆଉ ସଂକ୍ରାନ୍ତି ମୁଇଁ କରସି, କରସି ମାନେ ଅରୁଆ ଖାଏସି ଆଉ ଦିନ ଭର ମାନେ ମାନସି କହୁନ୍ ତ। ତ ଆଗରୁ ସବୁବେଲେ ମନ୍ଦିର ଯାଉଥିଲି, ବାକି ଇହାଦେ ମନ୍ଦିର ବି ଯାଇ ନାଇଁ ପାରବାର୍ ନା ଆଉ। ତ ମୁଇଁ ଏଇଟା ଟିକେ ବସେଇଛେଁ, ମୋର୍ ପୂଜା ପାଠ ସବୁ ସରିଗଲାନ, ଚା ଟିକେ ବସେଇଛେଁ ତାଙ୍କର୍ ଲାଗି। ଚା ଟିକେ ହେଲା ପରେ ତାରପରେ ପୂଜା ପାଠ ସବୁ ସରିଯାଇଛେ। ଦିନ ଭର କାଣା କାଣା କରମି ସବୁ ଆପଣମାନଙ୍କର ସାଙ୍ଗେ ଆଜି ସେୟାର କରମି। କଣ୍ଟିନ୍ୟୁ କରୁନ୍ ଭିଡିଓ। ଷ୍ଟାର୍ଟ କର୍ମା ଆଜି ଠାନୁ ଫେର୍ ଆମର୍ ଯେନ୍ତା ଡେଲି ବ୍ଲଗିଂ ଚାଲିଥିଲା ସେ। ଚାଲୁନ୍। ତାରପରେ ମୁଇଁ ଏଇଟା ତୁନ୍ ଶାଗ୍ ସବୁ କଟା ବଛା କରିଦେଲି, ଆଉ ମୋବାଇଲଟାକେ ନେକେ ସିଧା ଏଇଟା ସୁଟିଂ କରିଦେଇଛି ତ ହେଥିର୍ଲାଗି ବୋଲିକିରି ଏଇଟା ଗୁଟେ ଭାବୁଥିଲି ମିନି ବ୍ଲଗ୍ ବନାମି ବୋଲିକିରି, ହେଥିର୍ଲାଗି ଏନ୍ତା ସୁଟିଂ କରିଥିଲି। ତ ମୁଇଁ, ବହୁତ ଜଣ କହୁଛନ୍ ଦିଦି ମିନି ବ୍ଲଗ୍ ବନା ବୋଲିକିରି, ବାକି ମୁଇଁ ମିନି ବ୍ଲଗ୍ ନାଇଁ କରିପାରବାର୍, କାଁ କରିକି ଟାଇମ୍ ଦେଖୁନ୍, ମାନେ ଲଙ୍ଗ୍ ଭିଡିଓ ବନାଲା ବେଳକେ ମିନି ବ୍ଲଗ୍ ଆଉ କରବାଟା ମୁସ୍କିଲ୍ ହେଇଯାଉଛେ। ତ ଏଇଟା ମୁଇଁ ଆଲୁ, ଚନା, ମାଖନ୍ ଆଉ କାଣା କି ତରକାରୀ କରମି ଆଜି ବିନା ପିଆଜ ରସୁଣରେ, ଯେହେତୁ ସଂକ୍ରାନ୍ତି ଏ। ତ ଆଲୁ, ଚନା, ମାଖନ୍, ଝୁଲେର୍‌କେ ସିଝେଇ ଦେଇଥିଲି ଟିକେ, ତାପରେ ଏଇଟା ତରକାରୀ କର୍ମା। ଚାଲୁନ୍ ତରକାରୀ କର୍ମା। ମୁଇଁ କେନ୍ତା କେନ୍ତା କରି କରୁଛେଁ ଆପଣମାନଙ୍କର ସାଙ୍ଗେ ସେୟାର କରମି। ଏଇଟା ପରି ତାର୍ ଚାଲିଥିସି ନ ଏକ୍ସପେରିମେଣ୍ଟ ସବୁବେଲେ। ଏଇଟା ଆଇସ୍କ୍ରିମ୍ ବସେଇଥିଲା ସେ, ବୋଇଲେ କାଲି କାଣା କରିଥିଲା ସେ, କଞ୍ଚା ଗୁରସ୍‌ରେ ଆଇସ୍କ୍ରିମ୍ କରିଥିଲା। ତ ହେଟା ଶୁଙ୍ଘୁଛି ତାକେ କେନ୍ତା ଲାଗୁଛି ବୋଲିକିରି, ଆଉ ହେଟା ସବୁ ଧୁଇକିରି ସବୁ ପକେଇଦେଲା, ଅସ୍କଟ ଲାଗୁଛି ବୋଇଲା, ଆଉ ସବୁ ଫିକିଦେଲା ସବୁ। ତାର୍ ହେନ୍ତା ହିଁ ଚାଲିଥିସି ସବୁବେଲେ, ସେ ହେନ୍ତା କରୁଥିସି ନ, ତାର୍ ସବୁ ଜିନିଷଟା ଏକ୍ସପେରିମେଣ୍ଟ ଖାଲି। କାଲି ପଲାଲା ଦୌଡ଼ି ଦୌଡ଼ି, ଫେର୍ ଆସିଗଲା, ତାର୍ ଚାଲିଥିସି ନ ଏନ୍ତା। ଆଉ ମୋର୍ ପରି ନେକେ ଘରେ ନାଇଁ ଥିଲେ ସତେ ଆମର୍ ଘରଟା ପୁରା ଛିନ୍, ଘରଟା ଆମର୍ ଘର୍ ବାଗି ନାଇଁ ଲାଗେ। ତ ଏଇଟା ଦେଖୁନ୍, ଆମର୍ ଚାଲିଥିସି ମା ଝିକର୍ ଦୁଇ ଜଣଙ୍କର ସବୁବେଲେ ଖିଟ୍ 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 ଖାଟ୍। ସେ କାଣା କାଣା କହୁଥିବା, ଆଉ ଇଆଡ଼େ ମୁଇଁ ରନ୍ଧାବଢ଼ା ଷ୍ଟାର୍ଟ କରିଦେଇଛେ। ମୁଇଁ କାଣା କାଣା କଲିନ ବି ଆଉ ଭୁଲି ଗଲିନ, ଆଉ ଇଆଡ଼େ କଥା ହେଲା ସୁରେ କଥା ହଉଛେ ଆପଣମାନଙ୍କର ସାଙ୍ଗେ। ଦେଖୁନ୍, ତ ମୁଇଁ ତେଲ୍ ଦେଇଦେଲି, ଫୁଟନ୍ ଦେଇଦେଲି, ଆଉ ତାରପରେ ନେଇକେ ଇନ ପାତଲଘଣ୍ଟା ଦେଇଦେଲି, ଶୁଖା ମିର୍ଚା ଦୁଇଟା ଦେଇଦେଲି। ଏଇଟା ମୁଇଁ ଆଗୁ ଦାଇଲ୍‌କେ ପରଝି ଦଉଛେଁ। ତ ଦାଇଲ୍ ପରଝି ସାରିଲା ପରେ ନେଇକେ ତାରପରେ ତରକାରୀକେ କର୍ମା। ଦାଇଲ୍ ନେଇକେ ମୁଇଁ ଏଇଟା ମୁଗ୍ ଦାଇଲ୍ ରାନ୍ଧୁଛେଁ, ଆଉ ଅରୁଆ ଭାତେ ମୁଗ୍ ଦାଇଲ୍ ଭଲ୍ ଲାଗ୍ସି, ଆପଣମାନେ ଜାନିଥିବେ, ବହୁତ ବଢ଼ିଆ ଲାଗ୍ସି। ରାହେର୍ ଦାଇଲ୍ ଟିକେ ଏତେ ଖାସ୍ ନାଇଁ ଲାଗେ, ଆଉ ଡାଲମା କଲେ ବି ଭଲ୍ ଲାଗ୍ସି ଅରୁଆ ଭାତେ। ତ ଏଇଟା ମୁଇଁ ଟିକେ ଏଥି ପାଏନ୍ ଫୁଟେଇକିରି ବି ଦାଇଲ୍ ଥି ଦେଇଦେମି, ଆଉ ଦାଇଲ୍‌ଟାକେ ଟିକେ ଫୁଟେଇଦେମି। ତାପରେ ତରକାରୀକେ ରାନ୍ଧମା। ଆଉ ତରକାରୀଟା ନେଇକେ ବିନା ପିଆଜ ରସୁନ୍‌ରେ ମୁଇଁ କେନ୍ତା କରି କରୁଛେଁ, ଦେଖୁନ୍ ଆପଣମାନେ। ଆଉ ବହୁତ ଜଣ ଭଉଣୀ କହେସନ୍, ଦିଦି ଯାହା ରାନ୍ଧବ ତମେ ସେୟାର କରବ ବୋଲିକିରି, ତ ହେଥିର୍ ଲାଗି ବୋଲିକିରି ମୁଇଁ ସବୁ ଯାହା କରସି ନେଇକେ ଆପଣମାନଙ୍କର ସାଙ୍ଗେ ସେୟାର କରସି। କେନୁ ଏନ୍ତା ନୂଆ ନୂଆ ରେସିପି ସବୁଦିନ ପାଇବେ କହୁନ୍? ଆଉ ଇହାଦେ ଖରା ମାସ୍ କିଛି ଖାଇବାର୍ ଲାଗି ଇଚ୍ଛା ବି ନାଇଁ ହେବାର୍। ଯେନ୍ଟା ମାନେ ମିଲୁଛେ ନା କହୁନ୍, ଖାଲି ଖାଇବାର୍ କଥା ସବୁଦିନ। ଆଉ ଆମେ ନନଭେଜ୍ ନାଇଁ ଖାଉଁ ବେଲେ ଆପଣମାନଙ୍କୁ ଭେଜ୍ ଜିନିଷ୍ ହିଁ ସବୁ ଦେଖାସି ମୁଇଁ। ନନଭେଜ୍ ବହୁତ କମ୍ ଆପଣମାନେ ମୋର୍ ଚ୍ୟାନେଲ୍‌ରେ ଦେଖବାର୍ ଲାଗି ପାଇବେ। କାଁ କରିକି କୁନୁଆ କମ୍ ଆସ୍ଲେ ଏବେ ଆଜକାଲି ମୁଇଁ କରିଦଉଛେଁ, ବାକି ଆଗରୁ ତ ବିଲକୁଲ ହିଁ ନାଇଁ କରୁତେ, ଘରକେ ବି ନାଇଁ ପସଉତେ। ଆଉ ଛୁଆମାନେ ଇହାଦେ ଯେହେତୁ ବଡ଼୍ ହେଲେନ କିନି, ତ ତାଙ୍କର୍ ଲାଗି ବି କରବାକେ ପଡୁଛେ। ତ ଦେଖୁନ୍, ଦାଇଲ୍‌ଟା ମୋର୍ ହେଇଗଲା। ତାରପରେ ଇହାଦେ ତେଲ୍ ଦେଇଦେଲି ଆଉ ଇନ ଫୁଟନ୍ ଟିକେ ଦେଇଦେଲି। ତାରପରେ ଏଇଟା ମୁଇଁ ଲେରସିଙ୍ଗା ପତର୍ ଦେଇଦେଲି। ଦାଇଲ୍ ଥି ବି ମୁଇଁ ଲେରସିଙ୍ଗା ପତର୍ ପରଝିଛେଁ। ଆଉ ପୂଜା ପାଠ ଦିନେ ନାଇକେ ଲେରସିଙ୍ଗା ପତର୍ ପରଝିବେ, ବହୁତ ବଢ଼ିଆ ଲାଗ୍ସି ଟେଷ୍ଟ ଆଉ ବାସ୍ନା ତାର ବହୁତ ବଢ଼ିଆ ଆଏସି। ତାପରେ ବଡ଼ ବଡ଼ ଏଇଟା ପାତଲଘଣ୍ଟା ମୁଇଁ କାଟିକି ରଖିଥିଲି, ମାନେ ବଡ଼ଟା ଗୁଟେ ଦେବେ ୟା ଫିର୍ ମିଡ଼ିୟମ୍ ସାଇଜ୍ ଦୁଇଟା ଦେଲେ ବି ଚଲବା, ତରକାରୀ ଦେଖିକିରି କହୁନ୍ ତ। ତାରପରେ ମୁଇଁ ଏଇଟା ଧନିଆ ପାଉଡ଼ର ଦେଇଦେଲି, ତାରପରେ ଏଇଟା ଜିରା ପାଉଡ଼ର ଦେଇ ଦଉଛେଁ। ଦେଖୁନ୍, ଧନିଆ ପାଉଡ଼ର, ଜିରା ପାଉଡ଼ର, ମୁଇଁ ସବୁ ଗୁଣ୍ଡ ମସଲା ମାନେ ଏଇଟା କରିକି ନିଜେ ବନେଇକିରି ଘରେ ରଖିଛେଁ, ତ ଦେଇଦେଲି। ବହୁତ ହି ଛୋଟିଆଟେ ଭିଡିଓ, ଆଶା କରୁଛେଁ ଆପଣମାନଙ୍କୁ ଭଲ୍ ଲାଗ୍ବା। ଯଦି ଭିଡିଓ ଭଲ୍ ଲାଗଲା, ପ୍ଲିଜ୍ ଲାଇକ୍, ସେୟାର, କମେଣ୍ଟ କରବାଟା ନାଇଁ ଭୁଲବେ। ଆପଣମାନେ ଲାଇକ୍ କରବାଟା ଭୁଲି ଯାଉଛନ୍। ଆଉ ରେଗୁଲାର ଆଗରୁ ଯେନ୍ତା ଭିଡିଓ ଆସୁଥିଲା, ମୁଇଁ ଏବେ ଫେର୍ ଚେଷ୍ଟା କରମି ଆପଣମାନଙ୍କ ନିକେ ହେନ୍ତା ରେଗୁଲାର ଭିଡିଓ ନେଇକରି ଆସ୍ବାର୍ ଲାଗି। ତାପରେ ପରେ ଫେର୍ ଦେଖମା, ମୁଇଁ ଯେନ୍ ବେଡ଼ସିଟ୍ ମାନେ ମଗେଇଥିଲି, ଆପଣମାନଙ୍କୁ କହିଥିଲି ସମ୍ବଲପୁରୀ ବେଡ଼ସିଟ୍, ସେଟା ଏଇ ଭିଡିଓରେ ମୁଇଁ ଆପଣମାନଙ୍କୁ ଦେଖାମି କେନ୍ତା ଆସିଛି କାଣା ବୋଲିକିରି। ଆଉ ବହୁତ ଜଣ ଭାଇ ଭଉଣୀମାନେ ମତେ ମିସ୍ କରୁଥିଲେ ଯେନ୍ ମୁଇଁ ଭିଡିଓ ନାଇଁ ଦଉଥାଇ। ତ thank you so much, ଆପଣମାନଙ୍କର ଭଲ ପାଇବା ଲାଗି ବୋଲିକିରି ଆଜି ମୁଇଁ ଏଇ ଜାଗାରେ ଅଛେଁ। ଆପଣମାନଙ୍କର ଭଲ ପାଇବା ସପୋର୍ଟ ଏନ୍ତା ରଖିଥାଉନ୍। ତ ମୁଇଁ ଟିକେ ମିକ୍ସ ସବଜିର ମସଲା ଦେଇଦେଲି ଏଥିରେ, ଆଉ ତାରପରେ ଏଇଟା ମିର୍ଚା ଗୁଣ୍ଡ ଟିକେ ଦେଇଦେଲି, ଯେହେତୁ ମିର୍ଚା ନାଇଁ ପଡ଼ିଛି ବି, ତ ମିର୍ଚା ଗୁଣ୍ଡ ଟିକେ ଦେଇଦେଲି। ଆଉ ଏଇଟାକେ ଭଲସେ ଇହାଦେ ପାଏନ୍ ଟିକେ ଦେଇକିରି ମସଲା ଲେଖେନ୍ କଷିଦେମା। ସବୁ ମସଲା ମାନେ ଭାଜଲା ମସଲା କଷବାର୍ କେ ନାଇଁ ପଡ଼େ। ପରି ରଡ଼ୁଛି ଇଆଡ଼େ, ମୁଇଁ ଭଏସ୍ ଓଭର୍ କରୁଛେଁ, ସେ ରଡ଼ୁଛି। ମସଲାଟା କଷି ହେଇଗଲା। ତାରପରେ ଇହାଦେ ଆମର୍ ସିଝେଇକିରି ରଖିଥିଲି ଯେନ୍ ମୁଇଁ ଆଲୁ, ଚନା, ମାଖନ୍, ଝୁଲେର୍‌କେ ଇହାଦେ ଦେଇଦେଲି। ଦେଖୁନ୍, ଏଟାକେ ଇହାଦେ ଫୁଟବାର୍‌କେ ଦେମା ଭଲସେ। ମୁଇଁ ଟିକେ ଟିକେ ଜଷ୍ଟ ଝୋଲ୍ ଝୋଲ୍ କରୁଛେଁ। ତ ଏଇଟା ମୁଇଁ ଦୁହି ବେଲି ଲାଗି କରିଦଉଛେଁ, ଆରେ ବେଲି ନାଇଁ କାଁ, କାଣା ରାନ୍ଧବେ ରନ୍ଧା ଘରେ ଯେନ୍ ଗରମ ଲାଗୁଛେ ଯେ। ତ ଆର ବେଲି ମୁଇଁ ପରଠା ୟା ପୁରୀ କରମି, ତ ହେଥିର୍ ଲାଗି ତରକାରୀ ଟିକେ ବେଶୀ କରିଦେଇଛେଁ, ତାକି ଦୁହି ବେଲି ହେଇଯିବା। ତ ଦେଖୁନ୍, ରେଡ଼ି ହେଇଗଲା ଆମର୍ ତରକାରୀ। ଉପରେ ମୁଇଁ ଧନିଆ ପତର୍ ଦେଇଦେଲି। କେନ୍ତା ଲାଗଲା କମେଣ୍ଟ କରିକି ସିଓର ବତାବେ। ତାରପରେ ଲାଷ୍ଟରେ ନାଇକେ ଇଟା ମୁଇଁ ଟିକେ ଆମ୍ ଖଟା କରମି। ଆମ୍ ଦୁଇଟା ଅଛେ, ହେଇଗଲାନ 3-4 ଦିନ, ବଏଲେ ଇହାଦେ ତ ଆମ୍ ମିଲବାର୍ ନାଇଁ, ଟିକେ ଖଟା ବନେଇଦେମି। ସରିଗଲାନ ରନ୍ଧା ବଢ଼ା, ତରକାରୀ ଆଉ ଟିକେ ଝୋଲଟା ଟିକେ ଅଣ୍ଟବା, ଆଉ ଭାତ ଚାଉଲ ଲଗାମି। ଅରୁଆ ଭାତ ଲେଟ୍ କେ କଲେ ସାଙ୍ଗେ ସାଙ୍ଗେ ଭାତ ହେଇଯିବା ବୋଲି ଭାତଟା ଲାଷ୍ଟରେ କରମି। ଖଟା ହେଇଗଲାନ, ଖଟା, ଦାଏଲ୍, ତରକାରୀ ବି ହେଇଛେ। ଆଉ ଭାବୁଥିଲି ଆମ୍ ଖଟା ଆଜି ନାଇଁ କରେଁ ବୋଲି, ବାକି ଆମଟା 2-3 ଦିନ ହେଇଗଲାନ ବୋଲେ ଟିକେ ସେନ୍ତା ହେଇଗଲାନ। ବୋଇଲେ ଫେର୍ ପାଚିଗଲେ ସେକରାଲା ବାଗି ଯିବା, ଖାଇ ବି ନାଇଁ ହୁଏ କି ଫିକି ବି ନାଇଁ ହୁଏ। ତ ଏଇଥର ତ ଆମ୍ ମିଲବାର୍ ଏକା ନାଇଁ, ତ ଭାବୁଛେଁ ଆଜି ଆମ୍ ଖଟା ଟିକେ କରିଦେମି। ଆମ୍ ଖଟାର ରେସିପି ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରିସାରିଛେ, ତ ଆଜି ଆଉ ସେୟାର ନାଇଁ କରେ। ଫେର୍ ଯଦି କହିବେ ଆଉ କେବେ ବନାଲେ ଆପଣମାନଙ୍କର ସାଙ୍ଗେ ଫେର୍ ଥରେ ସେୟାର କରିଦେମି। ତ ଚାଲୁନ୍, ମୁଇଁ ଆମ୍ ଖଟା ଟିକେ ବନେଇ ଦେସି। ମୁଇଁ ଆପଣମାନଙ୍କୁ କହିଥିଲି, ମୁଇଁ ଦୁଇଟା ବେଡସିଟ୍ ମଗେଇଛେଁ, ଆପଣମାନଙ୍କୁ ଦେଖାମି ବୋଲିକିରି। ସମ୍ବଲପୁରୀ ବେଡସିଟ୍ ଅନଲାଇନ ବି କେତେ ବଢିଆ ଆସୁଛେ, ମୁଇଁ ଆପଣମାନଙ୍କୁ ଦେଖଉଛେଁ। ମୁଇଁ ଯେନ୍ ବେଡସିଟ୍ ନେ ପକେଇଛେଁ, ଏନ୍ତା ହିଁ ପୁରା ସେମ୍ ଆସିଛେ। ଏଇଟା ମତେ କେତେ 1000 ଟଙ୍କା କି 1100 ଟଙ୍କା କେତେ ଗୋଟେ ପଡ଼ିଛେ। ଯଦି ଆପଣମାନେ ଚାହିଁବେ ବୋଇଲେ ନାଇଁ କି ସର୍ଚ୍ଚ ମାରିଦେବେ ସମ୍ବଲପୁରୀ ବେଡସିଟ୍ ବୋଲି ବୋଇଲେ ଆସିଯିବା। 1000 କି 1200 ଏନ୍ତା କେତେ ପଡ଼ିଛେ। ଆଉ କପଡ଼ା ପୁରା ମସ୍ତ ଅଛେ, ଦେଖୁନ୍ ପୁରା। ଏଇଟା ଦେଖୁନ୍, ତକିଆ କଭର ଦୁଇଟା ନାଇଁ ଖୁଲେ ପୁରା। ଆଉ ଡିଜାଇନଟା ପୁରା ଏନ୍ତା ହିଁ ଅଛେ। ଯେନ୍ ଦିନ ମୁଇଁ ପକାମି ନାଇଁ ସେଦିନ ଆପଣମାନଙ୍କୁ ଫେର୍ ଭଲସେ ଦେଖାମି। ଏଇଟା ଦେଖୁନ୍, କେନ୍ତା ଲାଗଲା କମେଣ୍ଟ କରିକି ବତାବେ। ପୁରା ସମ୍ବଲପୁରୀ ବେଡସିଟ୍। ଆଉ ଇହାଦେ ତ ଆହୁରି ମାନେ ଅଲଗା ଅଲଗା ଅନଲାଇନ ଯେନ୍ କରୁଛନ୍, ସେନ୍ତା ବି ସମ୍ବଲପୁରୀ ବେଡସିଟ୍ ମାନେ ଆସୁଛେ। ଏଇଟା ହଉଛେ ସମ୍ବଲପୁରୀ ବେଡସିଟ୍। ଆଉ ଗୋଟେ ମୁଇଁ କଟନ ବେଡସିଟ୍ ମଗେଇଛେଁ, ଦେଖାମି ଆପଣମାନଙ୍କୁ। ଏଇଟା ମୁଇଁ ଫାର୍ଷ୍ଟ ଟାଇମ୍ ମଗେଇଛେଁ ଏନ୍ତାଟା। ମୁଇଁ ସାଧା କଟନ ବେଡସିଟ୍ ମାନେ ପକଉଥିଲି। ଏଇଟା ହଉଛେ ତକିଆ କଭର, ଆଉ କପଡ଼ା ଦେଖୁନ୍ ପୁରା ସ୍ମୁଥ। ଏଇଟାର ପ୍ରାଇସ୍ କେତେ? 850 ଟଙ୍କା ଏଇଟା। ଏଇଟା ମତେ ପଡ଼ିଛେ 850 ଟଙ୍କା। ଏଇଟା ମୁଇଁ ଏନ୍ତାଟା ମଗେଇଛେଁ। ଏଇଟା ମୁଇଁ ଇଶାନର ବେଡରୁମ୍ ଲାଗି ଆକ୍ଚୁଆଲି ଯେନ୍ ନୂଆ ବେଡ୍ ନାଇଁ କେଁ, ସେଥିର୍ ଲାଗି ମଗେଇଛେଁ। କାଁ କରିକି ସେ ବେଡ୍ ଟିକେ ଇହାଦେ ନୂଆ ଅଛି କି, ସେ ଚାରିଆଡେ ବେଡସିଟ୍ ପୁରା କଭର ନାଇଁ ହେବାର, ପୁରା ଛୁଆ ଲୋକ ଶୋଇଲା ପୁରା ଘିଚି ଘିଚି ହେଇଯାଉଛେ। ତ ଏଇଥିର୍ ଲାଗି ବୋଲିକି ମୁଇଁ ଇଲାଷ୍ଟିକ୍ ବାଲା ଏନ୍ତାଟା ହିଁ ମଗେଇଛେଁ। ଦେଖୁନ୍। ପରି ମତେ ଏଡ଼େ କରି ଦେଖୁଛେ, ମୋର୍ ଲାଗି ନାଇଁ ମଗେଇ, ଖାଲି ଭାଇ ଲାଗି ସବୁ ଆନି ଦଉଛ ବୋଲଛେ। ଆଉ ମତେ ପୁରା ନାଇଁ କହୁନ ଯେନ୍ତା କରୁଛେ, ଦେଖେଇ ଟିକେ ତ। ତ ତାର୍ ଲାଗି ବି କର୍ମା। ସେ ଆର ବେଡ୍ଟା ଯେ ମୁଇଁ ପକେଇ ଦେଇଛେ, ସେଟା ତାର୍ ବେଡରୁମ୍ କର୍ମି। ତାର୍ ବେଡରୁମ୍ଟା ଟିକେ ଯେତେ ମନିନି ଆଉ ଟିକେ ବଡ ହେଇଗଲେ, ଯେତେବେଳେ ଏକଲା ଶୋଇବା, ସେତେବେଳେ ତାର୍ ରୁମ୍ ବି ମସ୍ତ ପୁରା ସଜାମା। ଏଟା ଦୁଇଟା ବେଡସିଟ୍ ପକାଲେ ଫେର୍ ମୁଇଁ ପକାଲା ବେଲେ ଆପଣମାନଙ୍କୁ ଦେଖାମି ବେଡସିଟ୍ ମାନେ ପକେଇ ସାରିଲେ। ଦେଖୁନ୍ କେତେ ସୁନ୍ଦର ଦିଶୁଛେ। ପୁରା ବି କପଡ଼ା ନାଇଁ, କଟନ କପଡ଼ା, ପୁରା ମସ୍ତ, ପୁରା ସ୍ମୁଥ ଅଛି, ବହୁତ ସୁନ୍ଦର ଲାଗଲା ମତେ ଦୁଇଟା। ଅନଲାଇନ ବି ମାନେ ଏଟା ବି ମୁଇଁ ଆମାଜନରୁ ହିଁ ମଗେଇଛେଁ। ଆଉ ଆମାଜନର ମୁଇଁ ୟା କିଛି ମାନେ କି ପ୍ରମୋଟ ନାଇଁ କରବାର, କାଁ କରି କି ତ ଲିଙ୍କ ଫିଙ୍କ କିଛି ନାଇଁ ଦିଏ, ମୁଇଁ ନିଜେ ପଇସା ଦେଇକିରି ଘିନିଛେଁ ଏଇଟା। ତ ହେଥିର୍ ଲାଗି ଆପଣମାନେ ସବୁବେଳେ କହେସି ମୁଇଁ, ଆମାଜନରୁ ବହୁତ ବଢିଆ ଆଏସି ପ୍ରଡକ୍ଟ ମାନେ, ଟିକେ ରେଟ୍ ପଛେ ପଡ଼ସି କିନ୍ତୁ ବହୁତ ବଢିଆ ଆଏସି। ଆଉ ଏଇଟା ସମ୍ବଲପୁରୀ ବେଡସିଟ୍, ପୁରା ରେଟ୍ଟା ମୋର୍ ଠିକ୍ ସେ ମନେ ନାଇଁନ, ବାକି ଏନ୍ତା ଭିତରେ କେତେ ପଡ଼ିଛେ। ଦେଖୁନ୍ କେନ୍ତା ଲାଗଲା କମେଣ୍ଟ କରିକି ସିଓର ବତାବେ। ତ ଚାଲୁନ୍ ଫେର୍। ସରିଗଲା ଆମର୍ ଖାନା ପିନା ସମସ୍ତଙ୍କର। ପୁଛି ପୁଛା ଧୁଇ ଧୁଆ ଦେଲି ହୋ। ଆଜି ଗରମ ବହୁତ ହଉଛି, ବହୁତ ଖରା ହଉଛି ବାହାରେ। ନା, ଖରା ମାସେ ନାଇଁ ଶୋଇଲେ ହେଲେ କାଁ କରବ? ଚାଲ ଟିକେ ରେଷ୍ଟ ନେମା, ଫେର୍ ଇଭିନିଂରେ କଥା ହେମି। ହାଇ, ଗୁଡ୍ ଇଭିନିଂ। ଟାଇମ୍ ହେଇଗଲାନ ସନ୍ଧ୍ୟା 6:30 ହେଲାନ। ଆଉ ମୁଇଁ ଟିକେ ବନେଇଛେଁ, ଏଇଟା ବସେଇଛେଁ ଚା, ଚାହା ବସେଇଛେଁ। ଆଉ ରାତିରେ ତରକାରୀ ସକାଳରୁ ସବୁ ଥୁଆ ହେଇଛି, ଭାତ, ଡାଲି, ଖଟା ସବୁ ଥୁଆ ହେଇଛି। ବାକି ଭାତ କିଏ ଖାଏବା ଆରୁ, ଥାଉ ଏଇଟା। ରାତିରେ ରୁଟି ତ ନାଇଁ କରେ ଆଜି, ଆଜି ପରଠା ୟା ଫିର୍ ପୁରୀ ଯେନ୍ଟା ଛୁଆମାନେ କହିବେ କରିଦେମି। ଇଶାନ ଯାଇଛି ଟିଉସନ୍, ପରୀ ଖେଲୁଛି। ତ ରାତିରେ କରମି। ଆଉ ଭିଡ଼ିଓଟାକେ ଇନ ଏଣ୍ଡ କର୍ମା ଭାବୁଛେଁ, ଆଉ କାଣା ଦେଖାମି। ଛୁଆମାନେ ଫେର୍ ଇହାଦେ ଟିଉସନ୍ରୁ ଇଶାନ ଆସିଲେ ଟିକେ ଖାଇବାକେ ଦେମି, ଫେର୍ ପଢ଼ାପଢ଼ି ଟିକେ କରବେ। ତ ଚାଲୁନ୍ ଫେର୍ ଆଜିର ଭିଡ଼ିଓଟାକେ ଇନ ଏଣ୍ଡ କର୍ମା। ଆଶା କରୁଛେଁ ଆଜିର ଭିଡ଼ିଓଟା ଆପଣମାନଙ୍କୁ ଭଲ ଲାଗିଥିବା, ପସନ୍ଦ ଆସିଥିବା। ଯଦି ଭିଡ଼ିଓ ଭଲ ଲାଗିଲା, ପ୍ଲିଜ୍ ଲାଇକ୍, ସେୟାର, କମେଣ୍ଟ କରବାଟା ନାଇଁ ଭୁଲବେ। ତ ଫେର୍ ଭେଟ ହେମା ଆଉ ଗୋଟେ ନୂଆ ଆଉ ସୁନ୍ଦର ଭିଡ଼ିଓ ସାଙ୍ଗେ। ସେତ୍କି ବେଲେ ରହିଲି, ବାଏ ବାଏ।